ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ଆଜି ହଉଛେ ମଙ୍ଗଳବାର, କର୍ମା ଇ ଛାଡ଼ଖାଇ। ଦେଖୁନ୍ କାଣା କରୁଛୁଁ, କେନ୍ତା କରୁଛୁଁ ଛାଡ଼ଖାଇ ଯେ, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖଲେ ଜାନିପାରବେ। ଭଲ୍ ଲାଗ୍ବା ତ ଲାଇକ୍ ଟେ କରବେ, କମେଣ୍ଟ କରିକି ବତାବେ। କାଲି ସୋମବାରଟା, କାଲି ରାତି ବି କରିଥିନି, କାଲି ନି, ମୁଇଁ ଭିଡ଼ିଓ ନି କରି, ଆଜି ବି କର୍ମୁ ବେଲେ ଭିଡ଼ିଓ କର୍ମି, ଦେଖମା। ବାଏ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖୁନ୍, ଇଟା ସକାଲୁ କରିଥିନି, ଇଟା ଚୁରା ଉପମା। ଇଟା ମୁଇଁ ଇଟା ସେଙ୍କା ନେମି, ଖାଏମି। ଇଟା ଦେଖୁନ୍, ଚୁରା ଉପମା ଇ ନାସ୍ତାରେ ହେଇଥିଲା। ଆର୍ ଚାଲୁନ୍, ଆଜିର ଛାଡ଼ଖାଇରେ କାଣା କାଣା ହଉଛେ ଯେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ଲାଷ୍ଟ ତକ୍ ଦେଖୁନ୍ ଆର୍ ପ୍ଲିଜ୍ ମତେ ସପୋର୍ଟ କରୁନ୍। ଆର୍ ଇଟା ଦେଖୁନ୍, ଇଟା ଭାତ୍ ବି ବସେଇ ଦେନ, ଭାତ୍ ଇଟା ହେଇ ଆଏଲାନ। ଏସନକା ଇଟା ଭାତ୍କେ ଗାଲି ଦେମା। ଭାତ୍ ଗାଲି ଦେମା। ଇଟା ଦେଖୁନ୍, କଙ୍କରୁ ବି ଇଟା ଭାଜି ଦେଇ ସାରନିନ। କଙ୍କରୁ ଆଲୁକେ ଇଟା ଭାଜି ଦେନି। ଇଟା ହେଇଗଲାନ, କଙ୍କରୁ ଆଲୁକେ ବି ଏଛେନ୍ କାଢ଼ି ଦେମା। ଆର୍ ଆଗକେ ଦେଖୁନ୍, ଆର୍ କାଁ କାଁଟା ହଉଛେ ଯେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଜାନିପାରବେ। ଇଟା ଦେଖୁନ୍, କଙ୍କରୁ ଭାଜି ସାରୁନ୍ ସାରେ ଫେନ୍ ଛତି, ଗୁଟେ ଘରେ ଇଟା ଛତି ଆନିଦେଲେ ଫେନି। ଇଟା ସାଙ୍ଗେ ଛତିକେ ଫେନି ବାଛି ବୁଛା ଦେଇକରି ରାନ୍ଧମା। ଦେଖୁନ୍, ଇଟା ମୁଇଁ ଛତିକେ ସବୁ ଇଟା ବାଛି ଦଉଛେଁ। ଛତିକେ ଇଟା ବାଛି ଦଉଛେଁ। ଚାଲୁନ୍, ଛତିକେ ବାଛି ଦେଇକରି ଆଜି କାଣା କାଣା ହଉଛେ ଇ ଛାଡ଼ଖାଇରେ ଆଗକେ ଆର୍ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ଭଲ୍ ଲାଗଲେ ଲାଇକ୍ ଟେ କରବେ ଆର୍ କମେଣ୍ଟ କରିକି ବତାବେ। ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଟା ଦେଖୁନ୍, ଛତିକେ ଇଟା ରାନ୍ଧି ଦେଇ ସାରନିନ। ଇଟା ଆନଲେନ ଏଛେନ୍ ଚିକେନ୍। ଇଟା ଚିକେନ୍ ଅନା ହେଇଛେ, ଇଟା ଏଛେନ୍ ଚିକେନ୍‌କେ ଇଟା ରାନ୍ଧମା। ଇଟା ଦେଖୁନ୍, ଚିକେନ୍ ଲାଗି ଇଆଡ଼େ ମସଲା ବି ଇଟା କଷିଦେନ। ତେଲ୍ ଦେଇ ଦେଇଛେଁ, ହଲ୍ଦି ଗୁଣ୍ଡା ଦେଇକରି ମିର୍ଚା ଗୁଣ୍ଡ ଦେଇଛେଁ, ଇଟା ଉଇଲ୍‌କେ ପକେଇ ଦେଇଛେଁ। ଉଇଲ୍ ଭାଜି ହେଇଗଲେ ଏଛେନ୍ ଦେଇଦେମା ଇଟା ମସଲାକେ। ମସଲାକେ ଭଲ୍‌ସେ କଷିଦେମା ଆର୍ ମାଂସକେ ଦେଇଦେମା। ଚାଲୁନ୍, ଏନ୍ତା ହିଁ ମୁଇଁ ମାଂସ ରାନ୍ଧସିଁ। ଦେଖୁନ୍, ଇଟା ମସଲାକେ କଷି ଦଉଛେଁ। ଇଟା ଦେଖୁନ୍ ପୁଟା, ଇଟା ବାପା ମାନକର୍ ଲାଗି ପୁଟା ଇଟା ଭାଜି ଦଉଛେଁ, ଭାଜି ଦେମି। ପୁଟା ଭଜା କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟରେ ବତାବି। ଦେଖୁନ୍, ଇଟା ଭାଜି ଦେନ ପୁଟାକେ, କେନ୍ତା ମସ୍ତ ହେଇଛେ ଦେଖୁନ୍। ଦେଖୁନ୍, ଇଟା ଆମର୍ ଛାଡ଼ଖାଇରେ ହେଇଥିଲା ଭାତ୍, ଚିକେନ୍, ପୁଟା ଭଜା, ଛତି, କଁକରୁ ଭଜା। ଆମର୍ ଘରେ ଛାଡ଼ଖାଇଟା ହେଇଥିଲା। ଆଉ ଇଟା ସନ୍ଧ୍ୟାରେ ମୁଇଁ ଉପରକେ ଆଇଥିନି 5 ବଜେ ଆଡ଼େ। ଦେଖୁନ୍ କେନ୍ତା ମେଘ ରଖିଛେ ଯେ କେନ୍ତା ସିନ୍ ବହୁତ ସୁନ୍ଦର ଲାଗୁଛେ, ଭଲ୍ ଲାଗଲା, ଭିଡ଼ିଓ ଟିକେ କରିଦେଇଛେଁ। ଏଇଟା ଭୁରି ଭୁରି ବି ପକଉଥିଲା ବର୍ଷାରେ, ଏଇଟା ଭିଜି ଭିଜି ଭିଡ଼ିଓ ଟିକେ କରିଛେଁ। ଆପଣମାନଙ୍କୁ ଭିଡ଼ିଓଟା ଯଦି ଟିକେ ବି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ ଟିକେ କରିଦେବେ, କମେଣ୍ଟ କରିକି ବତାବେ, ଆର୍ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍।